ସକାଲୁ ଗାଡ଼ି ଗୁଡ଼ା ଟିକେ ଧୁଇ ଧୁଆ କରି ଚକାଚକ କରିଦେସି। ଆଜି ଗଣେଶ ଚତୁର୍ଥୀ ଥିସି ବେଲେ ମତେ ସ୍କୁଲକେ ଯିବାର ଥିସି ଯେ ମୁଇଁ ଗାଧି ଗୁଧା କରି ପ୍ୟାଣ୍ଟ ସାର୍ଟ ପିନ୍ଧିକି ରେଡି ହେଇଯାଏସି ସ୍କୁଲକେ ଯିବାର ଲାଗି। ଆଉ ମୋର୍ ସାଙ୍ଗେ ଯିବାର ଲାଗି ଆମର ବାବୁ ହନୁ ବି ମୋର୍ ସାଙ୍ଗେ ବାହାରି ଯାଏସି। ନଡ଼ିଆ, ସିନ୍ଦୁର, ଧୂପ କାଠି ଧରିକିନା ଦୁଇ କକା ପୁତୁରା ମୋର୍ ଲାଲ ଗାଡ଼ିରେ ବାହାରି ଯାଏସୁ ଆମର୍ ସ୍କୁଲକେ। ସ୍କୁଲକେ ଟିଚର ମାନଙ୍କର ପହଞ୍ଚିବାର ଟାଇମ୍ ଜଲ୍ଦି ଟିକେ ହେଇଥିସି ବେଲେ ଆମେ ପହେଲା ପଲେଇ ଆଏସୁ ଆଉ ଯେନ୍ ଯେନ୍ ସବୁ କାମ ଥିସି କରିଦେସୁ। ଟିକେ ଟାଇମ୍ ଗଲା ପରେ ସବୁ ଛୁଆ ମାନେ ବି ଆସିକିରି ବସି ଯାଏସନ୍। ଆମର୍ ସ୍କୁଲର କିଛି ଛୁଆ ମାନେ ମୋର୍ ଭିଡିଓ ବନାବାଟା ଜାନି ପାଇଥିସନ୍ ବେଲେ ଆମକେ ବି ଭିଡିଓରେ ଟିକେ ନନ୍ ସାର୍ ବୋଲିକିରି କହେସନ୍ ବେଲେ ମୁଇଁ ତାଙ୍କେ ବି ଭିଡିଓରେ ଟିକେ ନେଇଯାଏସି। କିଛି ଟାଇମରେ ପୂଜା ବି ଆରମ୍ଭ ହେଇଯାଏସି ଆଉ ଭଗବାନଙ୍କର ଶ୍ରୀମୁଖ ବି ଖୋଲି ଦିଆଯାଏସି। କିଛି ଟାଇମରେ ପୂଜା ବି ସରିଯାଏସି ଆଉ ଛୁଆ ମାନକେ ପ୍ରସାଦ ବାଣ୍ଟିବାର ଥିସି ବେଲେ ସେ ଦାୟିତ୍ୱରେ ମୁଇଁ ଆଉ ଗୁଟେ ସାର୍ ଥିସୁଁ ବେଲେ ସବୁ ଛୁଆ ମାନକେ ଗୁଟ ଗୁଟ କରି ସବୁ ପ୍ରସାଦ ବାଣ୍ଟି ଦେସୁଁ। ଆମର୍ ସ୍କୁଲର ପୂଜା ପୂଜି ସରିଲା ପରେ ମୁଇଁ ଆଉ ଗଣେଶ ସାର୍ ପଲେଇ ଆଏସୁ ଆମର୍ ଶିଶୁ ମନ୍ଦିରକେ, ଯେନ ଆମେ ପହେଲା ପଢୁଥିନୁ। ସ୍କୁଲରୁ ପାସ୍ ଆଉଟ୍ ହେଲା ପରେ ପ୍ରତିବର୍ଷ ଗୁରୁଜୀ ଗୁରୁମା ମାନେ ଆମକୁ ପୂର୍ବତନ ଛାତ୍ର ହିସାବରେ ଇନଭିଟେସନ ଦେସନ୍ ପୂଜାରେ ଆସବାର୍ ଲାଗି। ପୂଜା ସରିଲା ପରେ ଆମର୍ ପୂର୍ବତନ ଛାତ୍ର ମାନଙ୍କର ଗୁଟେ ମିଟିଂ ରଖାଯାଏସି ସ୍କୁଲର ଡେଭଲପମେଣ୍ଟର ଲାଗି। ଆଉ ମିଟିଂ ସରିଲା ପରେ ଆମେ ନାସ୍ତା ପାତି କରିକିନା ପଲେଇ ଆଏସୁ ଘରକେ ଯିବାର୍ ଲାଗି। ନେକ୍ସଟ ମିଟ୍ ଆଉ ଗୁଟେ ମିନି ବ୍ଲଗରେ, ତବ ତକ ବାଏ।